ଭୁଜିରେ ଆମର୍ ଚିକେନ୍ ଖୁଆ ଦେଖିକିରି ଲୋକ୍ ବି କହି ପକାଲେ। କାର୍ ଘର୍ ରେ ହେଟା? ବ୍ରସ୍ କଲା ବେଲେ ମୋର୍ ନଜର୍ ପଡ଼ସି ମାଖନ୍ ଫୁଲ୍ ଉପରେ। ଦେଖିଦେସି ଯେ ଦୁଇ ଚାରଟା ମାଖନ୍ ଫୁଲ୍ ଫୁଟିଛେ, ଆରୁ ଇଟାକେ ଛାଡ଼ଲି ନ କେଁ, ଟୁଲି ଟୁଲା କରି ଆନି ପକାସୁଁ। ଆମେ ରେଡି ହେଇକରି ବାହାରି ଯିସୁଁ ଇ ଫଟୋ ଆନବାର୍ ଲାଗି, କାଁଜେ କି ଆମକୁ ଯିବାର୍ ଥିସି ଗୁଟେ ବିହାଘରଟେ। ବେଲେ ହେନେ ଗିଫ୍ଟ ଦେବାର୍ ଲାଗି ଇ ଫଟୋକେ ଚଏସ୍ କରସୁଁ ଆରୁ ପ୍ୟାକିଂ କରିକିରା ଇଟା ଆମେ ଘରେ ରେଡି ହେଇକରି ଫେର୍ ଥରେ ବାହାରି ଯିସୁଁ ବିହାଘର ଲାଗି। ଡୋଲି ଏତେ ହଡ଼ବଡ଼େଇ ଦେସନ୍ ଯେ ମୁଇଁ ବି ହଡ଼ବଡ଼େଇ କରି ପୁରା ଗାଡ଼ିକେ ଷ୍ଟାର୍ଟ ମାରସି। ନକି ଡୋଲି କହେସନ୍ କି କବାଟ ଖୁଲି ଆଇଲା ଟୁଆଁ, ବାଘ ମାମୁଁ ଏ ଆସ ବଲସନ୍ ଆରୁ ପୁରା ମତେ ୱେଲକମ୍ କରସନ୍ ଆଉ ଟାୟାର ଖୁଲି ଦେସନ୍। ବେଲେ ମୁଇଁ ଡୋଲିକେ ବସେଇ କରି ଏତେ ସ୍ପିଡ୍ ମାରସି ଯେ ଡାଇରେକ୍ଟ ପହଞ୍ଚି ଯିସୁଁ ଇ ବିହାଘରକେ। ଇ ମାଉସୀର ହଉଛେ ବିହା। ବେଲେ ଆମେ ଏନେ ଅମଚି ଯିସୁଁ ଆଉ ସାଙ୍ଗସାଥି ମାନେ ବି ଅମଚି ଥିସନ୍। ଆଉ ଡୋଲିର ଇଟା ଡିସ୍କସନ୍ ଚାଲୁଛେ। ତାର୍ ପରେ ଆମେ ଗିଫ୍ଟ ଦେଲା ପରେ ଫଟୋ ଫୁଟା ହେଇଯିସୁଁ ଆରୁ ଡାଇରେକ୍ଟ ଖାଇକେ ପଲେଇ ଆଏସୁଁ। ଦେଖି ପାରୁଥିବ ଭିଡ଼ରେ ଭିଡ଼, କେତେ ଭିଡ଼ ଯେ କାଏଁ କହେବ। ଭିଡ଼ ତ ପୁରା ପେକାପେକ୍ ହେଇଥିଲା, ଲେକିନ୍ ମୁଇଁ ମୋର୍ ପ୍ଲେଟ୍‌କେ ପୁରା ପେକାପେକ୍ ଭରିକରି ପଲେଇ ଆଏସି। ଆଉ ମୋର୍ ନଜର୍ ପଡ଼ସି ଶମ୍ଭୁ ଉପରେ। ସେ ତ ଖାଲି ମଟନ୍, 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 ମଟନ୍ ହେଇକରି ଏତେ ମଟନ୍ ଛିନିଥିସନ୍ ଯେ କାଏଁ କହେବ। ଭୁଜି ଭୁଜା ହେଇଥିଲେ କେତେ ଖାଇ ପାରତ ହୋ? ପୁରା ତୁନ୍ ଶାଗ୍ ହେଇଥିଲା ଡୋଲେ, ପୁରା ଘିଚି ନେଚି ଯେ, ଘିଚି ନେଚି ଯେ, ପୁରା ନା କଣ, ପୁରା ଆଁଥୁ ଖୁଟେଇ କରି। ଆମର୍ ଖାନା ଖାଇବାର୍ ଦେଖିକରି ମୂଲ ବି କହି ପକାସନ୍। ଇଥି ମୁଇଁ ମୋର୍ ଏରିଆକେ ନି ଆଏବ ବଲସି, ଜାନିଛୁ ତ? ଏତେ କହେଲା ପରେ ବି ଆମେ ନି ଅଟକୁ, ଆମେ ପୁରା ଘିଚି ବସସୁଁ, ଘିଚି ବସସୁଁ, ଏନ୍ତା ଘିଚି ବସସୁଁ ଯେ ମୂଲ ବି ଦେଖିକରି ଖୁସ୍ ଆଉ ତାପନେ ବି ଘିଚି ବସସନ୍। ମୂଲର ଖାନା ଦେଖିକରି ମୁଇଁ ବି ମୂଲକେ ପଚରେ ପକାସି। କେତେ ଉଡ଼ାବ? ଆଁ? ଡୋଲେ ପୁରା। ଡୋଲେ ଉଡ଼େଇ ନେବ? ହଁ। ହେ। ହଁ, ଚାଲାଛି। ତାଙ୍କର୍ ଡୋଲେ ଭାତ୍ ଉଡ଼ା ଶୁନିକରି ତ ମୋର୍ ବି ହୋସ୍ ଉଡ଼ିଯିସି। ବେଲେ ହୋସ୍ ନୁ ଆସବାର୍ ଲାଗି ମୁଇଁ ଟିକେ ଖାଇ ପକାସି ଆଇସ୍କ୍ରିମ୍। ଯଦି ଭିଡିଓ ଭଲ୍ ଲାଗଲେ ଲାଇକ୍, ସେୟାର, କମେଣ୍ଟ କରବ ଆଉ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବାର୍ ନି ଭୁଲବ ଆଉ ଇନଷ୍ଟାଗ୍ରାମ୍ ଥି ଫଲୋ କରବାର୍ ବି ନି ଭୁଲବ। Thank you.